हेलो गाइस, आज हमारा मीटिंग हो रहा है। କେନ୍ତା ଅଟୋ ବାଲା ଡ୍ରାଇଭର ମାନେ ମିଟିଂ ହେଇଛେ, ଦେଖିପାରୁଥିବେ ବସ୍ କେନ୍ତି ଚାଲଲା ମିଟିଂ। ଆଜି ଟିକେ ଲୋକ୍ କମ୍ ଅଛେ, ଯେନ୍ତି କି ନୂଆ ମିଟିଂ ଚାଲଲା ଅଛି। ଦେଖିପାରୁଥିବେ ବସ୍ କେନ୍ତି ଆଜି ଲୋକ୍ ଟିକେ କମ୍ ଅଛେ, ଯେନ୍ତି କି ଆଗଲା ସପ୍ତାହ ନେଇ ପନ୍ ପାରେ ବେଶୀ ଲୋକ୍, ବଟ୍ ରୋଷେଇ ବି ଚାଲଲା ଅଛି କେନ୍ତି। ବାଟା ଆମର ଭାଇ ମାନେ କେନ୍ତି କାଇ ଗୋଟେ କଟିଂ କରବା ଯେ। ଏ ହେଲା ପ୍ରଦୀପ, ଦେଖିପାରୁଥିବେ ବସ୍। ଆମର ଭିଡ଼ିଓ ଦେଖିଲା ପରେ ସେୟାର କରବା ସାରି। ଯେତ୍କି କ୍ଲିୟର ଆସୁଛି, ଆସୁଛି। ଏ ଭଙ୍ଗା। ଆଉ ଆସ। ସର୍ଦାପୁର ଯିବୁ, ତ ଆସି ନାଇଁ ପାରେ। ହଁ, ଠିକ ଅଛି ଭାଇ। ଗାଡ଼ି ମାନେ ଯେତ୍କି ଷ୍ଟକ୍ ହେଲା ଅଛି ଦେଖାଇ ଦେବି, ଏତ୍କି ତ ନାଇଁ ହେଲା ଅଛି, ଟିକେ କମ୍ ହେଲା ଅଛି, ଅଧା ଭାଗ ହେଲା ଅଛି, ଦୁଇ ଭାଗ ବାହାରେ ଏକା ଅଛି। ଯେତ୍କି ଗାଦା ଗାଦା ହେଲା ଅଛି, ବଟ୍ ଏତ୍କି ଆରି ଏସନେ ଗୋଟେ 30ଟା ପୁରା ଆସିଛେ। ଜୋନ୍ ଜୋନ୍ ଭାଇ ମାନେ ଦେଖବାତିସ୍ ହେଲେ ଫଲୋ କରା ଆରି ସବସ୍କ୍ରାଇବ୍ ବି କରା। ଆରି ଜୋନ୍ ଭାଇ ମାନେ ଯଦି ନାଇଁ ଜାନସ୍ ବୋଲେ ଭିଡ଼ିଓ ଦେଖା ଆରି ଏଟା ଗୋଟେ ଆମର ଗ୍ରୁପ୍ ନେ ଯେନ୍ତି କରବନି ଯୋଡ଼ା। ଆଗେ ଯାଇକିରି ଆରି କାଇ ଅସୁବିଧା କି ସୁଖ ଦୁଃଖ ହେଲା ବୋଲେ ସାଥ ଦେବାଟା ଆରି। ଯେନ୍ତି କି ମୁଇଁ ଏତ୍କି ବି କହି ନାଇଁ ପାରେ। ଲଗେ ଯୋ ଆର୍ କାଇ କହିବା ଯେନ୍ ଶୁନାଇ ତୁମକେ। ବାଟ ସେ ଚାଲଲା ତ ଭୁକ ବି ଲାଗଲା ବେ। ଦେଖୁନ୍। ବଟ୍ ପିସ୍ ମନ ଚାଲଲା ଅଛି। ଏଟା ଆମର ନାଇଁ ଚଲେବା କି ମସ୍କି ନାଇଁ ଦେବାର। ଭାଇ, ଆମେ ଉମରକୋଟ 1000 ଟଙ୍କା ଛିଡ଼େଇ ଦେବୁ। ଖାଇବୁ ନା ସେଠି 600 ପଲେଇବା। ସେଟା ତ କହିବାକୁ ପଡୁଛି ଏକା, ଏଟା କରିବାକୁ ପଡୁଛି। ହେଲେ ଦେଖ, ନାଇଁ, ନାଇଁ। ଟଙ୍କା ତ ରେଟ୍ ମାରୁଛି। ତାକେ ତ ଏବାର କଣ୍ଟାକ୍ଟ କରୁଛୁ। ହେଲେ ଏମିତି ତୁମର ଭୁଲ ହେଇଛି ସବୁ ଲୋକର। ବାଜା।